ଜୁହାର। ମୁଇଁ ପ୍ରଶାନ୍ତ, ଦ ଫ୍ରେଣ୍ଡସ୍ ଟିଭିର ଆଖର ପାଖର ଖବର ଡବର କାର୍ଯ୍ୟକ୍ରମକେ ଆପଣ ସବକେ ସ୍ୱାଗତ କରୁଛେଁ। ଇହାଦେର୍ ସମୟ ଥିନ୍ ପୃଥିବୀର୍ ସବୁଆଡ଼େ କରୋନା ମହାମାରୀ ଘାଁଟି ମାରୁଛେ। ତ ଇହାଦେ ଆମର୍ ଦେଶ୍ ଥିନ୍ ବି ଲକଡାଉନ୍ ସମୟ ଚାଲିଛେ। ତ ଇହାଦେ ଲୋକମାନେ ସଭେ ଘରେ ରହିକରି ବହୁତ ବୋର୍ ହଉଛନ୍। ତ ଆମେ ଆଜ୍ ଏନ୍ତା ଝନେକେ ଭେଟ୍ମା, ଯେ ହଉଛନ୍ ଗୁଟେ ବହୁତ ବଡ଼ ବିଶେଷଜ୍ଞଟେ, ଯେ ଘରେ ସବୁଦିନ 24 ଘଣ୍ଟା ଘର୍ ଭିତରେ ଏକା ଥିସନ୍। ତ ସେ କେନ୍ତା କରି ସବୁଦିନ 24 ଘଣ୍ଟା ଘର୍ ଭିତରେ ରହିପାରସନ୍, ଆଉ ସେ କେନ୍ତା କରି ଗୁଟେ ଦିନ କଟାସନ୍, ସେ ବିଷୟ ତାକର୍ନୁ ଟିକେ ଶୁନ୍ମା, ଆରୁ ଆମେ ବି ତାଙ୍କୁ ଘର୍ ଭିତରେ ରହେବାର୍ ଲାଗି କିଛି ବୁଦ୍ଧି ବାଟ୍ ପଚରାମା। ଚାଲୁନ୍, ତାଙ୍କର୍ ସାଙ୍ଗେ ଭେଟ୍ ପଡ଼ମା। ମିଷ୍ଟର ଅଲସୁଆ, ଆପଣକେ ଆମର୍ ଷ୍ଟୁଡ଼ିଓକେ ବହୁତ ବହୁତ ସ୍ୱାଗତ। ପହେଲା ଆପଣ ଆପଣଙ୍କର ନାଁ ଗାଁ ଟିକେ କହେବେ, ତାରପରେ ଆପଣଙ୍କର ଦିନଟେ କେନ୍ତା କରି କଟ୍ସି, ସେ ବିଷୟ ଥିନ୍ ଆମକେ ଟିକେ କହେବେ। ଆଜ୍ଞା ଜୁହାର, ମୋର୍ ନାଁ ଗୋପାଲ ମହାସନ। ମୁଇଁ ଲେଜିରେ PhD କରିଛେଁ। ଆପଣମାନେ ଜାନିକରି ନିଶ୍ଚିତ ଭାବରେ ଖୁସି ହେବେ ଯେ ମୁଇଁ ଇ ଲକଡାଉନ୍ ପରେ ପରେ ରାଷ୍ଟ୍ରପତ୍ନୀ ପୁରସ୍କାର ପାଇମି। ହଁ ଆଜ୍ଞା, ଆପଣ ରାଷ୍ଟ୍ରପତି ପୁରସ୍କାର ଶୁନିଥିଲେ, କିନ୍ତୁ ଏବେ ଏବେ ଆମର୍ ମାନଙ୍କର୍ ଲାଗି ଗୁଟେ ରାଷ୍ଟ୍ରପତ୍ନୀ ପୁରସ୍କାରଟେ ଆରମ୍ଭ ହେଇଛେ। ମୁଇଁ ସକାଲୁ 10:30 ବଜେ ଉଠ୍ସି, କାଠି ପତର୍ କରସି, ଟିଫିନ୍ ପତର୍ ଯେନ୍ଟା ହେଇଥିବା। ମୁଇଁ ତ ଆଜ୍ଞା ଖାଇବାର୍ ଲାଗି ମୋର୍ ପାଖେ ଟାଇମ୍ ନାଇଁନ, ଏଥିର୍ଲାଗି ଗ୍ରାଇଣ୍ଡିଙ୍ଗ କରିଦେଇଥିସନ୍, ମୁଇଁ ହେଟାକେ ପିଇଦେସି, ଫେର୍ ଶୁଇଦେସି। ବେଲ୍ ବେଡ଼ାକେ ଉଠ୍ମି, ଝାଡ଼ା ଟିକେ ଯିମି, ଆଏମି ରାତିର୍ 7 ବଜେନୁ। ହଁ ଆଜ୍ଞା, 7 ବଜେନୁ ମୋର୍ ରାଏତ୍ ଆରମ୍ଭ, ଖାଇ ପିଇକରି ଶୁଇମି। ଗାଧବାର୍ଟା ତ ଆଜ୍ଞା ମୁଇଁ ବରଷ୍କେ ଦୁଇଥର ଗାଧସି, ନୂଆଖାଇ ବେଲ୍କେ ଘାଏ ଆରୁ ଦଶହରାକେ ଘାଏ। ମିଷ୍ଟର ଅଲସୁଆ, ତମେ ଯେନ୍ତା ବାଟ୍ଟେ ବତାଲନ, ଲୋକ୍ ଯଦି ଏନ୍ତା ଚଲବେ, ତ ଇ କରୋନା ଭାଇରସ୍ ଥିନ୍ ମରବାର୍ ଆଘନୁ ତାର୍ ସୁଖେ ସଭେ ମରିଯିବେ ହୋ। କିଛି ଗୁଟେ ଛାଟ୍ ବାତ୍ଟେ ବତ। ମୁଇଁ କେତେବେଲେ କହେଲି ଆଜ୍ଞା ମୋର୍ ଏନ୍ତା ଚଲୁନ୍ ବୋଲିକରି? ମୋର୍ ଏନ୍ତା ତ କେହି ଚଲି ଏକା ନାଇଁ ପାରନ୍। ମୋର୍ ଏନ୍ତା ଚଲବାର୍ ଲାଗି ହେଲେ ବହୁତ କଷ୍ଟ ସହେବାର୍କେ ପଡ଼ବା, ବହୁତ ପ୍ରାକ୍ଟିସ୍ କରବାର୍କେ ପଡ଼ବା, ଏଥିର୍ଲାଗି ବହୁତ ସାଧନ ଦରକାର। ଖାଲି ମୁଇଁ ଆଜ୍ଞାମାନକେ, ଭାଇମାନକେ ଏତ୍କି କହେମି ଯେ ଯେନ୍ ଆଜ୍ଞାମାନେ, ଯେନ୍ ଭାଇମାନେ ଇ ଲକଡାଉନ୍ ଆଗରୁ କହୁଥିଲେ ଯେ ଆମର୍ ପାଖେ ସମୟ ନାଇଁନ, ଆମେ ନିଜର୍ କୁଟୁମ୍କେ, ନିଜର୍ ମାହେଜିକେ, ନିଜର୍ ଛୁଆ ପିଲାକେ ଟିକେ ସମୟ ଦେଇ ନି ପାରବାର୍, ସେ ଆଜ୍ଞାମାନେ ଇହାଦେ 2 ଦିନ 4 ଦିନ ଘରେ ରହିଗଲେ ଯେ ଘରେ ରହିକରି ବୋର୍ ହେଇଯାଉଛନ୍। ସେ କୁଟୁମ୍ ପ୍ରତି, ସେ ଛୁଆ ପିଲା ପ୍ରତି ଯେନ୍ ତାକର୍ ପିଆର୍ ଗଦଗଦେଇ ଯାଉଥିଲା, ସେଟା ଗଲା କାହିଁ? ଇ 2 ଦିନେ 4 ଦିନେ ସରିଗଲା। ଆରୁ ଯେନ୍ ଆଜ୍ଞାମାନେ ବି ଘରେ ରହୁଛନ୍, ଘରେ ନାଇଁ ରହେବାର୍, ସେମାନେ ବାହାରକେ ତାସ୍ ଖେଲି ଯାଉଛନ୍, ବାହାରକେ ଲୁଡୁ ଖେଲି ଯାଉଛନ୍, ବାହାର ଲୋକର୍ ସାଙ୍ଗେ ଯାଇକରି ମଜା ମଜଲିସ୍ କରୁଛନ୍। ଆରେ ଭାଇ, ତମେ ତାସ୍ ଖେଲବାର୍ ଅଛେ, ଲୁଡୁ ଖେଲବାର୍ ଅଛେ, ତ ଘରେ ଖେଲ, ଛୁଆ ପିଲା ସାଙ୍ଗେ ଲୁଡୁ ଖେଲ, ମାଝି ସାଙ୍ଗେ ତାସ୍ ଖେଲ। ବାହାରକେ ଯାଉଛ, ତାସ୍ ଖେଲୁଛ, 10 ଟଙ୍କା 20 ଟଙ୍କା ରଖୁଛ, ଯିଏ ଜିତୁଛ ସେ ନଉଛ। ଆରେ ହେନ୍ତା ଯଦି ଖେଲବାର୍ ଅଛେ, ମାଝି ସାଙ୍ଗେ ଖେଲ, ଚୁମା ଦୁଇ ଦୁଇଟା ରଖ ଆରୁ ତାସ୍ ଖେଲ। ଯିଏ ଜିତବ ସେ ଚୁମା ପାଏବ। ମାଝି ଜିତଲେ ମାଝିକେ ଚୁମା ଦୁଇଟା ଦେବ, ତମେ ଜିତଲେ ତମକେ ମାଝି ଚୁମା ଦୁଇଟା ଦେବା। ଇଟା ଖେଲ୍, ଏନ୍ତା ରୋମାଣ୍ଟିକ୍ ରୋମାଣ୍ଟିକ୍ ଖେଲ୍ ମାନେ ଖେଲ। ଛୁଆ ପିଲାକେ ଟିକେ ଟାଇମ୍ ଦିଅ, ଛୁଆ ପିଲାମାନଙ୍କର ସାଙ୍ଗେ ଟିକେ ମଜା ମଜଲିସ୍ କର। ଇହାଦେ ତ ରାମାୟଣ, ମହାଭାରତ ଭଲିଆ, ଶକ୍ତିମାନ ଭଲିଆ କେତେ ବଢ଼ିଆ ବଢ଼ିଆ ସିରିଏଲ୍ ମାନେ ଦଉଛେ। ଇ ସିରିଏଲ୍ ମାନେ ଯେତେବେଲେ ଆଘ ଦଉଥିଲା ଆଜ୍ଞା, ମୁଇଁ 6-7 କ୍ଲାସ୍ ଥିନ୍ ପଢୁଥିଲି, ସେତେବେଲର୍ କଥା ସୋର୍ କଲେ କାଣା ନି କନି ଇଟା ମାନେ ଆମେ ଟିକେ ଟିକେ ଦେଖବାର୍ ଲାଗି। ଆପଣମାନେ ବି କରିଥିବେ, ସେ କଥା ଟିକେ ସୋର୍ କରୁନ୍, ଛୁଆ ପିଲାକେ ଟିକେ କହୁନ୍। ଇ ଶକ୍ତିମାନ ସିରିଏଲ୍ ଦେଖବାର୍ ଲାଗି ଆଜ୍ଞା ଆମେ ଥରେ କହିଦଉଛେଁ, ଶୁଣୁନ୍। ଆମର୍ ଗାଁ ଆଜ୍ଞା ଛଅଟା ୱାର୍ଡ, ଆମର୍ ଗାଁରେ ତିନିଟା ଟିଭି ଥିଲା, ସେଟା ଫେର୍ ବ୍ଲାକ୍ ଆଣ୍ଡ ହ୍ୱାଇଟ୍। ଇହାଦେ ତ ଗେଦେର୍ ଗେନା ଟିଭି, ମୋବାଇଲ୍ ଚାପୁଛେ। ଆମର୍ ଗାଁର୍ ମାଷ୍ଟର୍ ଘରକେ ସବୁଦିନ ଆମେ ରଏବାର୍କେ ରଏବାର୍ ଶକ୍ତିମାନ ସିରିଏଲ୍ ଦେଖି ଯିମୁ। ଦିନେ ମାଷ୍ଟର୍ ବୁଢ଼ୀ କାଁ କରିଛେ, ଭିତର୍ ଆଡ଼ୁ କବାଟ ଦେଇ ଦେଇଛେ। ଆମେ ପାଞ୍ଚ ସାତଟା ପିଲା ଗନୁ ଟିଭି ଦେଖବାର୍ ଲାଗି, ଯେତେ ଗନୁ ଭିତର୍ ଆଡ଼ୁ କବାଟ ଦିଆ ହେଇଛେ। ବଡ଼ା ଚିନ୍ତା ଥିନ୍ ପଡ଼ିଗନୁ। ରାଗେ ଆଜ୍ଞା, ରାଗେ ସାଙ୍ଗେ ସାଙ୍ଗେ ଗନୁ ପାଞ୍ଚ ସାତଟା ପିଲା, ପଡ଼ା ନଲକୁଆଁ ଥିନ୍ ପେଟେ ପେଟେ ପାଏନ୍ ପିଇକରି ଆନୁ, ଆର୍ ବୁଢ଼ୀର୍ କବାଟ ଥିନ୍, ବୁଢ଼ୀର୍ ବାଟ୍ ଦୁଆରେ ପୁରା ସେ ଥିନ୍ ମୁତି ଦେନୁ। 7 ଦିନ ତକ୍, 7 ଦିନ ତକ୍ ଆଜ୍ଞା ବୁଢ଼ୀ ହେବାଟୁ ବାହାରି ଏକା ନି ପାରଲା, ବାରିଆଡ଼ର୍ ବାଟୁ ଆନା ଜାନା ହେଲା। ହେଦିନୁ ଆଜ୍ଞା କବାଟ ଦେବାରଟା ହିଁ ବୁଢ଼ୀ ପାସରି ଦେଲା, ଆରୁ ଆମେ ଆରାମସେ ଯାଇକରି ସିରିଏଲ୍ ଦେଖଲୁ। ଆପଣମାନେ ବି ଏନ୍ତା ବହୁତ କିଛି କରିଥିବେ ଛୁଆ ବେଲେ, ଇ ସିରିଏଲ୍ ଟିକେ ଦେଖବାର୍ ଲାଗି, ଟିଭି ଟିକେ ଦେଖବାର୍ ଲାଗି, ଇ କଥା ମାନେ ସୋର୍ କରୁନ୍, ପଛକେ ଟିକେ ଫିରି ଯାଉନ୍। ହଁ, ଯେନ୍ ଭାଇ ଦଦା ମାନେ ନୂଆ ନୂଆ ବିହା ହେଇଛ, ଦେଖ ଭାଇ, ଇଟାକେ ଲକଡାଉନ୍ ବୋଲି ନାଇଁ ଭାବ, ଇଟାକେ ଲଭଡାଉନ୍ ବୋଲି ଭାବ, ଆରୁ ଘରେ ରହ। ବହୁତ ବଢ଼ିଆ କଥାଟେ କହେଲେ, ମନକେ ପାଏଲା। କୁଟୁମ୍ ବାଟୁମ୍କେ ଟିକେ ସମୟ ଦେମା, ଆଘର୍ କଥା ମାନକେ ବି ଟିକେ ହେତୁ କର୍ମା। ହେଲେ ଯାହା ହେଲେ ବି ବାହାରକେ ଟିକେ ଯିବାର୍ ପଡ଼ବା, କାହାର ଦରକାରୀ ସାମାନ ଟିକେ ଆନବାର୍ ଅଛେ, କାହାର ତୁନ୍ ଶାଗ୍ ଟିକେ ଆନବାର୍ ଅଛେ, କି ଆରୁ ହେନ୍ତା ହେନ୍ତା ଯାଇକରି ପୁଲିସର୍ ମାର୍ ଖାଇକରି ଆଏବା କାଁ ହୋ? ବନେ କଥା ଆଜ୍ଞା, ଯାହାର କାମ୍ ଅଛେ ସେ ବାହାରକେ ଯାଉଛନ୍। ହେଲେ ଏନ୍ତା କେତେ ଲୋକ୍ ଅଛନ୍, ସେମାନେ ସୁଇଯେ ସୁଇଯେ ବାହାରକେ ଯାଉଛନ୍। ସତେ ଯେନ୍ତା ସେମାନେ ଯମ୍ର ପୋଷପୁତରେ, ସେମାନକେ କେହେ କିଛି ନି କରେ, ମରନ୍ ବି କିଛି ନି କରେ। ଆର୍ ଆପଣ ଯେନ୍ କହୁଛନ୍ ତୁନ୍ ଶାଗ୍ ଆନି ଯାଉଛନ୍ ଲୋକ୍, ହଁ, ତୁନ୍ ଶାଗ୍ ନି ଆନି ଗଲେ ତ ନି ଚଲେ ଆଜ୍ଞା, ଠିକ୍ କଥା। ହେଲେ ଟିକେ ବୁଝୁନ୍ ମୋର୍ କଥା, ଯେନ୍ ଲୋକମାନଙ୍କର୍ ପାଖେ ସମିଆ ନି ଥାଇ, 7 ଦିନେ ଦିନେ ରଏବାର୍ ଦିନେ ଯାଉଥିଲେ, ତୁନ୍ ଶାଗ୍ ତିନ୍ ମୁନା ଘିନି ଆନିଥିଲେ, ଆଉ ଫ୍ରିଜ୍ ଥିନ୍ ଠେସି ଠେସି ଭରି କରି ଆଜ୍ଞା 7 ଦିନ୍ ତକ୍ ଖାଉଥିଲେ। ସେ ଆଜ୍ଞା ମାନେ ଇହାଦେ ଫ୍ରେଶ୍ ଫ୍ରେଶ୍ ତୁନ୍ ଶାଗ୍ ଖାଇବାର୍ ଲାଗି ମନ୍ କରୁଛନ୍ ଆର୍ ଡେଲି ଡେଲି ହଟଲିକେ ଯାଉଛନ୍। ସତ୍ କଥା, ସୁଇଯେ ସୁଇଯେ ନାଇଁ ବାହାରବାର୍ କଥା। ଆମର୍ ଲାଗି ପୁଲିସ୍ ଆଜ୍ଞା ମାନେ, ଡାକ୍ତର ଆଜ୍ଞା ମାନେ, ସ୍ୱାସ୍ଥ୍ୟକର୍ମୀ ସବୁ ଭାଇ ବହେନ୍ ମାନେ କେତେ ଆମର୍ ଲାଗି ଘାଁଟି ହଉଛନ୍। ହେମାନେ ବି ତ ଆମର୍ ବାଗିର୍ ମନୁଷ୍ ଆନ୍। କିଏ କହେଲା ଆଜ୍ଞା ଇମାନେ ମନୁଷ୍ ବୋଲିକରି? ଇ ଡାକ୍ତର ଆଜ୍ଞା ମାନେ, ଇ ସ୍ୱାସ୍ଥ୍ୟକର୍ମୀ ମାନେ, ଇ ପୁଲିସ୍ ଆଜ୍ଞା ମାନେ, ଇମାନେ ମନୁଷ୍ ନିସେ ଆଜ୍ଞା? ଇମାନେ ତ ଆମର୍ ଲାଗି ଭଗବାନ୍ ଏ। ଦେଖୁନ୍, ଆମେ ଇହାଦେ ବିପଦ୍ ନେ ଅଛୁଁ ବୋଲିକରି ନିଜର୍ ଜୀବନକେ ପାନି ପକେଇକରି କରୋନା ବଲିଆ ଯମ୍ ସାଙ୍ଗେ ଇହାଦେ ମାର୍ ଲାଗୁଛୁଁ। ଧନ୍ୟବାଦ ମିଷ୍ଟର ଅଲସୁଆ ଭାଇ, ତମେ ଆମର୍ ଲାଗି ଏତ୍କି ସମିଆ ଦେଲ। ଯାହା ହଉ, ବହୁତ ବଢ଼ିଆ କଥାମାନେ କେତେଟା କହେଲ, ସେଥିର୍ଲାଗି ତମକେ ବହୁତ ବହୁତ ଧନ୍ୟବାଦ। ଆପଣମାନକେ ସବକେ ଆମର୍ ଗୁହାରି, ଆପଣମାନେ ସଭେ ଘରେ ରହୁନ୍ ଆଉ ବନି ହେଇକରି ରହୁନ୍। ନିଜର୍ ହାତେ ନିଜର୍ ଜୀବନ, କେନ୍ତା କରବ ଯେ ତୁମର୍ ମନ୍।